ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ପୁରୀ ଛନା ହେଇଛେ, ଯେନ୍ଟା କି ବହୁତ ବଢିଆ ଫୁଲୁଛେ। ଆଉ ଇନୁ ତରକାରୀ ବି କରିଛୁଁ, ରୁଟି ବି କରିଛୁଁ। ଆଉ ମା ଘରେ ବି ଆସିଛନ୍ ବେଲେ ହେତର ଲାଗି। ଆଉ ଏଇଟା ପୁଟଲ ଆଲୁ ଚନା ମାଖନ କରିକି ତରକାରୀ କରାହେଇଛେ। ଆଉ ମା ଘରେ ଆସିଥିଲେ, କହ ତ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ଦେଖୁନ୍, ସକାଲୁ ସକାଲୁ ଉଠିକରି ମହାରାନୀ ପୁରା ତେଲ ତୁଲା ଲଗେଇକରି ସେ ଶୁଇ ପଡ଼ିଥିଲା। ଆଉ ମୁଇଁ କିନି କାଣା ନାସ୍ତା ପତ୍ର ଆମେ ଖାଇ ପିଇ ସାରିଲୁନ, ଭାତ ଦେଲ ବି କରିଦେନି। ଆଉ ତାପରେ କିନି ସବୁ କାମ ଟିକେ ଟିକେ ଥିଲା ବେଲେ ସବୁ କରିଦେଲି। ଆଉ ତାପରେ ଗଧା ପଧା କରିକି ହେଲେ ଲୁଗାପଟା ସିଆଡ଼ଟା ଥିଲା କିନି, ବେଲେ ସିଆଡ଼ୁ ଭଞ୍ଜନଗରନୁ ଆଣିଥିଲୁ ନା, ବହୁତ ଟିକେ ମଇଲା ହେଇଥିଲା ବେଲେ ସଫାସୁତର ଟିକେ କଲି। ଆଉ ରନ୍ଧା ବଢ଼ା ବେଲେ ଦେଲ ଭାତ ହେଇଛେ, ଆଉ କାଣା ଟିକେ ଭାଜମା ଆଉ ଖାଏମା। ଦୁଇ ଜଣ ଅଛୁ ବେଲେ କିନି ପୁରା ବହୁତ ନିସ୍ତେ ଦଉଛେ ମୁଇଁ, କାଣା ଭଜା ଭୁଜି ଟିକେ ଖାଇ ଦଉଛୁ ନ, ଏନ୍ତା କରିଦଉଛୁ ନ। ଆଉ ଆମର ସିଏ ତ ପୁରା ରାଗ ହେଇଯାଉଛି ନ ମତେ। ବେଲେ ମୁଇଁ ତ ରହୁଥିଲି ବେଲେ ସିଆଡ଼େ ଯେନ୍ତା କରି ଖାଇ ଦଉଥିଲି, ତୁଇ ମତେ ଆନିଛୁ ଖାଲି ଭଜା ଦେଇ ଦଉଛୁ ନ ବୋଲୁଥିଲା। ବେଲେ କାଁ କରବୁ କିନି, ଇହାଦେ ପୁରା ସବୁ ସଫା ସୁତର, ସବୁ ଘର ପୁରା ସେଟ୍ ହେବାର୍ ଲାଗି ପୁରା କେତେ ଦିନ ଲାଗିଗଲାନ ଦେଖ, କବାର୍ କମ୍। ବେଲେ ହେତର ଲାଗି ଆଉ ଶୁଇଲେ ଯେଖିନି ରାନ୍ଧମି, ନାଇଁ ହେଲେ କେନ୍ତା କରବ କହ? ସେମାନେ ଫେରିକି ଯାଇଛନ୍ କାଣା ନୁ, ଦୁକାନ ଟିକେ ଯିବେ, କାଣା ନୁ ମୁଢ଼ି ମୁଢ଼ା ଟିକେ ଆନବେ, ମିକ୍ସଚର। ଆଉ ପାଟନାଗଡ଼ ନ ଥାଇ କରି ବି ଦେଖ, ମୋର ଆଇବ୍ରୋ ସେପ୍ ମୁଇଁ ହେଇ ନାଇଁ ପାରବା। ମୋ ଆଇବ୍ରୋ ହେତେ ଜହ ନାଇନ, ଆଇବ୍ରୋ ଲଗାଲେ କିନି ଜଣା ପଡ଼ସି। ବେଲେ ହେଥିର ଲାଗି ଆଇବ୍ରୋ ସେପ୍ ଟିକେ ହେଇଯିବାର ଲାଗି ଯାଇ ନି ପାରବାର, କାଁ କରବ କହ, ପାଟନାଗଡ଼ ନ ଥାଇ କରି ବି। ବେଲେ ହେଟା ଥିଲା କଥା। ଆଉ ମୁଇଁ ଯେନ୍ ଦିନ ମୁଡ୍ ସଫା କଲେ ସେଦିନ ଏକା ଭିଡ଼ିଓ ବନଉଛେଁ, କାଁ କରବ କହ? ଯେନ୍ ଦିନ ପୁରାପୁରି ଦେଖ ଏଇଟା ବାଲ୍, ମୋର୍ ବାଲ୍ ଝଡ଼ି ଯାଉଛି ରେ ମାମା। ଦେଖ ଏଇଟା ମୋର୍ ବାଲ୍ ଧରି ପକେଇଛେ କେନ୍ତା। ଆଉ ବହୁତ ଦୁଷ୍ଟ ହଉଛେ, କହନି ନ। ଇହାଦେ କିନି ସେ ବସବା ନି ଦେଲେ ପୁରା ରଙ୍ଗେ ବସୁଛେ, କହନି ନ। ଆଉ ଆମର ମାମାର ଦୁଇଟା ଲିଟି ଦେଖ। ଆଉ ରବର ସବୁ ହଜେଇ ଦେଇଛି ଯେ ମୁଇଁ କେଁ ରବର ବି ଏଇଟା ଦେଖୁନ୍ ପୁରା ଚୁଟି କରିଦେଇଛେଁ। ଏଥିରେ ବହୁତ ବଢ଼ିଆ ହଉଛେ, ଆଉ ଢିଲୋ ଢିଲୋ ବି ଅଛେ, ସେଥିରେ ପଛେ ଟାଇଟ୍ ହେଇଯାଉଥିଲା ନା ମାମା। ଆଉ ପ୍ଲିଜ୍ ଯଦି ଭିଡ଼ିଓ ଭଲ ଲାଗବା ବେଲେ ଲାଇକ୍ ଟେ କରିଦେବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ବାଲ୍ ବହୁତ କାଟୁଛେ, ଦେଖ ଏଇଟା ପୁରା ଧରି ପକେଇଛି ବେଲେ ହେତର ଲାଗି। ଆଉ ଚାଲୁନ୍ କାଣା କାଣା ଟିକେ ରାନ୍ଧମା। ଆଉ ସେମାନେ ଦୁଇ ଜଣ ଇହାଦେ ଯିବେ, ଯାଏସି ପଇସା ପତର ଟିକେ ଦେଇଦେମି। କାଣା ମୁଢ଼ି ମିକ୍ସଚର ଘିନି ଯିବେ, ଆଉ ନିନି ଲାଗି ସେରେଲାକ୍ସ ଟେ ଆନବେ, କାଁ ହେଲେ ସେ 6 ମାସ ହେଇଗଲାନ, ପୁରା ଖାଇବାର୍ ଲାଗି ଯେନ୍ତା ହଉଛି ଯେ ଆଉ କହନି ନ, ବିସ୍କୁଟ ଗୁଟେ ଦୁଇଟା ଖାଇ ଦଉଛି ବେଲେ ହେତର ଲାଗି। ଆଉ ହେଟା ମାନେ କିନି ପୁରା ହରବରାଲି ନ, ବାବୁକେ ନେଇକରି ଯିବା, ବୁଲେଇ ବୁଲା କରି ଆନବା। ଇନୁ ପୁରା ରାଗ ହେଇଗଲାନ, ମତେ ବି ରାଗ ଲାଗିଗଲାନ, ପୁରା ହଇରାଣ କରିଦଉଛେ ଦୁଇ ଜଣ, ତିନି ଜଣ ପୁରା। ବେଲେ କିନି ଟିକେ ବୁଲେଇ ବୁଲା କରି ଆନବା, ଆଉ ପଇସା ପଇସି ଟିକେ ଦେଇଦେସି, ଆଉ ମୁଡ୍ ସଫା କରିଛେଁ, ଗାଧିଛେଁ, କିଛି ଲଗାବା ନି ଦେଲେ ବେଲେ କିନି ଲଗେଇ ଦେସି ଟିକେ। ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ଆଉ ଇଟା ଦେଖୁନ୍, ମୁଇଁ କିଛି ନି ଲଗେଇଥାଇ ବେଲେ କେନ୍ତା ଦିଶୁଥିଲା, ଆଉ ଇହାଦେ ଲଗେଇଦେଲି ଫୁଲ୍ ସିଙ୍ଗାର କଲା ପରେ ଦେଖୁନ୍। ଆଉ ମୁଇଁ ଭାବୁଛେଁ ଯେ ଯେନ୍ ଦିନ ମୁଇଁ ଭିଡ଼ିଓ ବନାଲି ସେଦିନ ମୁଇଁ ଲିପଷ୍ଟିକ୍ ବେଶୀ ଲାଗି ଯାଉଛି। କାଁ କରବ, ନି ଲଗାଲେ ବି ଭଲ୍ ନି ଲାଗେ, ବେଲେ ହେତର ଲାଗି ଲଗାବାର କଥା ଟିକେ ଟିକେ। ଆଉ ଇନୁ ନିନି ଖେଲୁଛେ, ତାପରେ ମୁଇଁ ରନ୍ଧା ବଢ଼ା କରମି। ଭାତ ଦେଲ ତ ହେଇଗଲାନ, ତାପରେ ଖାଲି ଭଜା ଭୁଜି ଟିକେ କରବାର ଅଛେ, ବେଲେ ହେତର ଲାଗି ମୁଇଁ ପଲେଇ ଆସଲି କିଚେନ୍‌କେ। ଆଉ ଇଟା ଦେଖୁନ୍, ଆଉ କେତେ ପୁରା ଅବସ୍ଥା ହେଇଥିଲା ଯେ କିନି କହନି ନ। ବେଲେ ଅବସ୍ଥା ତ ଘର ତ ସବୁ ବଢିଆ ହେଇଥିଲା, ବାକି ଜିନିଷ ପତ୍ର ଭଲ କରି ସେଟିଂ କରି ନି ରଖିଦେଇ ବେଲେ କିନି ଆପଣମାନଙ୍କୁ ମୁଇଁ ହେତର ଲାଗି ନି ଦେଖଉଥେଇ। ଇହାଦେ ସବୁ ଜିନିଷ ପୁରା ଭଲ କରି ରହିଗଲାନ। ଆଉ ଆସବ ସବୁ ଜିନିଷ କରୁନ୍ କରୁନ୍ 5 ଦିନ 10 ଦିନ ହେଇଗଲାନ ଆମର ଆସବାର, ବାକି କାଁ କରବ, ନି ହଉତେ। ଆଉ ଏଇଟା ଭାତ ଦେଲ ହେଇଗଲାନ, ଆଉ ଭଜା ଭୁଜି ଟିକେ ଭାଜମୁ ଆଉ ଖାଇଦେମୁ ନ। ଆଉ ମୋର୍ ଭାଇ କାଣାନୁ କହୁଥିଲା ଯେ ମତେ କାଣାନୁ ତୁଇ ମତେ ସୁଖା ସୁଖା ଖାଲି ଠକି ଦଉଛୁ ବୋଲୁଥିଲା। ଦେଖିଲା ବେଲେ ସିଏ ଏଖା ପସନ୍ଦ ନି କରବା ଚିକେନ ମଟନ ଖାଇବାର୍ ଲାଗି। କାଁ ହେଲେ କହ ତ, ସିଏ ରହିକରି ଇନୁ ରହୁଥିଲା ବାହାରେ ବେଲେ କିନି ସବକିର ସାଙ୍ଗେ ମାନେ ଆଉ କାଣା ତରକାରୀ କି କାଣା ରାନ୍ଧି ପାରବେ? ଖାଲି ଚିକେନ ରାନ୍ଧନ୍, ନାଇଁ ହେଲେ ଅଣ୍ଡା ରାନ୍ଧନ୍। ବେଲେ ହେତର ଲାଗି ବୋଲିକିନି ଇନୁ ମତେ ପୁରା ସାଧା ସାଧା ଦେ ବୋଲଛେ, ବେଲେ ହେତର ଲାଗି। ଆଉ ଇନୁ ମୁଇଁ ଦାଏଲ୍ ପରଜୁଥିନି, ଯେନ୍ଟା କି ଖାଲି ଦାଏଲ୍ ସିଟି ମରିଥିନି ଆଉ ଥୁଇ ଦେଇଥିନି, ନି ଗାଧି କରି କହ ତ, ବେଲେ ହେତର ଲାଗି। ଆଉ ଏଟା ଦାଏଲ୍ ପରଝିମି ମୁଇଁ ଇହାଦିକା। ଆଉ ଏଥିର୍ ଭିତରେ ଫେର୍ ସେ କାନ୍ଦବା, ନିନି କାନ୍ଦବା ବେଲେ କିନି ମୁଇଁ ତାହାକେ ଧରି କରି ଏଖା କରବାର୍ ଲାଗି ପଡ୍ସି। କାଁ କରବ କହ, ଏକଲା। ଆଉ ସିଏ ମାର୍କେଟ ଟିକେ ଯାଇଛନ୍, କାଣା ଦୁହି ଭଞ୍ଜା ଆଉ ମାମୁ କରି ମୁଢ଼ି ଆଉ ମିକ୍ସଚର ଟିକେ ଆନବେ। ଆଉ ଆମର ହେତା ନି ମୁଢ଼ି ମିକ୍ସଚର ଆଉ କି ଆମର ଆଜ୍ଞାକେ ହଉ ମୁଢ଼ି ମିକ୍ସଚର ଦେଇଦେଲେ ପୁରା କିଛି ନି, ପୁରା ବଢିଆ ଖାଇଦେସନ୍। ବେଲେ ହେତର ଲାଗି ଆଉ ଇନୁ ମୁଇଁ ଦାଏଲ୍ ପରଜୁଛେଁ, ଯେନ୍ଟା କି ମୋର୍ ପ୍ରେସର କୁକର ଛୋଟଟା ମୁଇଁ ବହୁତ ମିସ୍ କରୁଥିନି। ଆଉ ମୁଇଁ ଆନିଛେଁ ଯୌତୁକରେ ପୁରା ବଢ଼ିଟା ଗୁଟେ। ମୋର୍ ମା ସବୁ ବଡ଼ ବଡ଼ ଜିନିଷ୍ ଦେଇଛେ, କାଁ କରବ କହ, ଯୌତୁକ ଯିବୁ ଛୋଟ ଛୋଟଟା ଦେମି କେଁ ବୋଲି। ଆଉ ମୁଇଁ ଇଟା 900 ଟଙ୍କା ଦେଇକରି ଭଞ୍ଜନଗରନୁ ଏଖା ଘିନ୍ନୁ ଆମେ। ବେଲେ କିନି ବହୁତ ବଢିଆ ଲାଗ୍ସି ମତେ ଇ ପ୍ରେସର କୁକର, ପୁରା ଛୋଟଟା ଗୁଟେ କିନି ବେଲେ ହେତର ଲାଗି। ଆଉ ତାପରେ ଦାଏଲ୍ ଦୁଲି ପଡ଼ିଛେ, ମୁଇଁ କାଣା ରାନ୍ଧମି। ତାପରେ ସେ ଉଠି ଯାଇଥିଲା ନା ବେଲେ ସେତାଇ ମୁଇଁ ନେଇଯାଇଛେଁ। ଆଉ ଦେଖୁନ୍, ଆନିକରି ପୁରା କାଣା ନୁ ରାନ୍ଧୁଛେଁ, କିହେ ନିନ କିନି ବେଲେ ହେତର ଲାଗି। ଆଉ ଆମର୍ ପାଖେ ଆମର୍ ଗାଁର ଅନକ ତ ସେମାନେ ଧରସନ୍ ବି, ସେମାନଙ୍କର ବି କାମ୍ କରବାର୍ ଥିଲେ ବେଲେ କେନ୍ତା କରବ ବେଲେ ହେତର ଲାଗି। ଆଉ ମୁଇଁ କେତେ ଦୁଃଖ କଷ୍ଟରେ ଦେଖୁନ୍ ମୁଇଁ ରନ୍ଧା ଧରି କରି ରନ୍ଧା ବଢ଼ା ସବୁ କରୁଛେଁ। ଆଉ ଇଥିର୍ ଭିତରେ ଲୋକ୍ କହେବେ ଯେ କାଣା ନୁ ଛୁଆ ଗୁଟେକେ ସମ୍ଭଲେଇ ନି ପାରବାର୍, ଦୁଇଟାକେ ସମ୍ଭଲେଇ ନି ପାରବାର୍। ଯେ ସମ୍ଭଲାସି ସେ ଏଖା ଜାନସି। ଆଉ କିହେ ହେଲ୍ପ ନି କରବାର୍। ଦେଖ, ମୁଇଁ ଏକଲା ନିଜେ, କାରଣ ମୋର୍ ଶାଶ୍ ନିନ ବୋଲିକରି ଇଟା ଗୁଟେ କଥା ବେଲେ ହେତର ଲାଗି। ଆଉ ମୋର୍ ମା ବାପା ବହୁତ ସପୋର୍ଟିଂ ଆଉ ପୁରା ବହୁତ ହେଲ୍ପ ବି କରସନ୍। ଆଉ ଦେଖ, ଆମେ ଯେନ୍ତା ଭଞ୍ଜନଗରକେ ସାମାନ ନେଇଯିମୁ ବୋଇଲେ ବାପା ହିଁ ଖାଲି ଫୋନ କରିଦେଲେ। ବାପାର କାମ ଥିଲା, ଆମର ପହ୍ଲାରୁ ଆବାର ଥିଲା, ହେଲେ ବି ଦେଖ ସାଙ୍ଗେ ସାଙ୍ଗେ ପଲେଇ ଆସିଲେ, ଦୁହି ଜଣ ପଲେଇ ଆସିଲେ। ମା ଇନୁ ରହେଲା, ଯେନ୍ଟା ଆମେ ଭିଡିଓ ବନେଇ ନି ପାରିଲି, କିଆ ହେଲେ କହ ତ ସବୁ ଘର ଦ୍ୱାର ଅବସ୍ଥା ହେଇଥିଲା। ଆଉ ଆସ୍ନୁ ସେନୁ ସାମାନ ଆନଲି ବେଲେ କିନି ସବୁ ମଜାମୁଜି କରି ଲାଗଲା ବେଲେ ହେତର ଲାଗି ମୁଇଁ କିଛି ସେୟାର କରି ନି ପାରିଲି ନ। ଆଉ ଦୁହି ଛୁଆକେ ସମ୍ଭଲେଇ କରି କରବ ବେଲେ କିନି ବହୁତ କଷ୍ଟ ଏ। ହେତର ଲାଗି ଆପଣ ମାନେ ବହୁତ ସାରା ସପୋର୍ଟ ଦେବେ, ଭଲ ପାଇବାର ଦେବେ। ମୁଇଁ ଦେଖ ଦୁହି ଛୁଆକେ ଥାଇ କରି ବି ଏଭେ ଡେଲି ଦିନ ଦେଇ ନି ହେବାର, ହେଲେ 4 ଦିନେ 5 ଦିନେ ଦେଇ ହଉଛେ ଭିଡିଓ। କାଏଁ କରବ, ଡେଲି ଦେବାର୍ ଲାଗି ଚେଷ୍ଟା କରୁଛେଁ। ବେଲେ ହେତର ଲାଗି ଏନୁ ଦାଏଲ୍ ପରଝା ମୋର୍ ହେଇଗଲା। ଆଉ ଭାଜ୍ମି ପୁଟଲ୍ ଆଉ ବାଇଗନ୍ ଟିକେ। ଆଉ ଏଇଟା ଦେଖୁନ୍, ପୁରା ଧରି ଧରି କରି ଦାଏଲ୍ ଏଖା ପରଝିନି। ମୋର୍ ଗୁଟେ ହାତ୍ ତ ଯେନ୍ତା ପୁରା କନକନଉଛେ ଯେ କହନି, ପୁରା ଚିଉଛେ। ଇତାର ପୁରା କେତେ ଓଜନ ବି କରୁଛେ କିନି ବେଲେ ହେତର ଲାଗି। ଆଉ ଶୁଇବା କେଁ ବୋଲୁଥିନି, ସେ ଖାନି ଶୁଏନ, ଶୁଇକରି ଉଠଲାନ ବେଲେ ହେତର ଲାଗି। ଆଉ ଏଇଟା ମୁଇଁ ଭାଜ୍ମି ଦେଖୁନ୍, ପୁରାପୁରି କାଣା ନୁ, ଆରାର ପାଉଡର ଟିକେ ଦେଇଛେଁ, ତାପରେ ବେସନ ଟିକେ ଦେଇଛେଁ, ଆଉ ମସଲା ଗୁଣ୍ଡ ଗୁଣ୍ଡା ସବୁ ଦେଇକରି କିନି ଏନ୍ତା ଭାଜି ଦେମିନ। ଆଉ ବରି ଟିକେ ଛାନିଛେଁ। ବେଲେ ହେନ୍ତା କରି ମିକ୍ସଚର ମୁକ୍ସଚର କରି, ସେମାନେ ତ ମିକ୍ସଚର ଆନବେ ବେଲେ କିନି ଖାଇ ଖୁଆ ଦେମୁନ। ଆଉ ମୁଢ଼ି ନି ଥାଇ ବେଲେ ବେଶୀ କରି ଆମେ ସନ୍ଧ୍ୟାରେ ଟିକେ ମୁଢ଼ି ମୁରା ଖାଇବାର୍ ଲାଗି କିନି ବେଲେ ହେତର ଲାଗି ମୁଢ଼ି ଟିକେ ନେଇଯାଇଛେ। ଆଉ ଏନ୍ତା ଭାଜି ଦେମୁନ। ଆଉ ଦୁଇ ଜଣ ଅଛୁ, ଦୁଇ ଭାଇ ଭଉଣୀ। ଆଉ ବାବୁ ତ ହେନ୍ତା ହିଁ ଦାଏଲ୍ ଭାତରେ ବି ଖାଇଦେସିନ, ସେ ହେତେ ବେଶୀ ତୁନ୍ ତୁନାନି। ଆଉ ବାବୁକେ ନେଇକରି ଯାଇଥିଲା ବେଲେ ସେ ସୁସେ ହଉଥିଲା, ପାଏନ୍ ଟିକେ ସେ ଦିଅ ପିଇମି ବଏଲା ବେଲେ ପାଏନ୍ ପିଉଥିଲା। ଆଉ ଏଇଟା ଦେଖୁନ୍, ମୁଢ଼ି ଗୁଟେ ପ୍ୟାକେଟ୍ ଆନିଛନ୍, ମିକ୍ସଚର ଆନିଛନ୍, ଯେନ୍ଟା କି ଇହାଦେ ମୁଇଁ ଭରମି। ଆଉ ଆମର୍ ହିଆଡ଼େ କି ଯେନୁ ହେଲେ କି ଭଞ୍ଜନଗର ନ ଥିଲୁ ଯେ ବେଲେ ବି କି ଇ ଜାର୍ ନି ପୁରୁଥାଇ ମୁଢ଼ି ଦଉଥିଲେ ଯେ, ଆଉ ଇନୁ ପୁରା ବହୁତ ମୁଢ଼ି ଦେଇଛନ୍। କେନ୍ତା ଯେ ପୁରା 100 ଟଙ୍କାର ବେଶୀ ମତେ ଲାଗଲା କି କେତେ ଟଙ୍କାର ଆନିଛେ ମୁଇଁ ତାକେ ନି ପଚରାବାର୍ ଦେଲି ବି ବେଲେ ହେତର ଲାଗି। ଆଉ ପୁରା 100 ଟଙ୍କାର ପୁରା ଡବା ଫୁଲ୍ ହେଇଯାଇକରି ଆଉ ଗୁଟେ ଡବାରେ, ଛୋଟ ଡବାରେ ରଖ୍ସି। ଆଉ ମିକ୍ସଚର ପୁରା କେଜେ। ଆଉ ଇ ମିକ୍ସଚର ବହୁତ ବଢ଼ିଆ ଲାଗ୍ସି ଏ। ଆମେ ପ୍ରାୟ ଏଖା ଇନୁଟା ଏଖା ଖାଏସୁଁ, ପାଟଣାଗଡ଼ଟା କହ ତ। ଯେନ୍ଟା ଟାଉନ ଭିତରେ ନି ଅଛେ କେଁ ଯେନୁ, ହେନୁ। ବେଲେ ହେନୁ ଆନସନ୍, ଆଜ୍ଞା ଥିଲେ ବି ନେଇ ଦିଅନ୍ ପୁରା କେଜେ 2 କେଜି ଲେଖାନ୍ ବେଲେ ଖାଉଁ। ଆଉ ଏଇଟା ଦେଖୁନ୍, ମୁଢ଼ି ପୁରା ଗୁଟେ ପ୍ୟାକେଟ୍ ଆନି ପକେଇଛନ୍। କାଏଁ କରବ କହ, କେତେ ଯାଉଥିମି ଆଉଥିମି ବଏଲା, ସେ ବିଚରା କିନି ପୁରା ଆନିଦେସି ବଏଲା। ଆଉ ଏଇଟା ପୁରା ଆମେ 100 ଟଙ୍କାର ତ ଘିନସୁ ବେଲେ ଜନା ନି ପଡୁଥାଇ। ଇଥିନ୍ ଦେଖ, ପୁରା ଜାକି ଜାକି ମୁଇଁ ଭରିଛେଁ, ହେଲେ ବି ପୁରା ଫୁଲ୍ ନି ହେଲା, ବେଲେ ଫୁଲ୍ ହେଇଗଲା, ସରି। ବେଲେ ଆଉ ଗୁଟେ ଡବାରେ ଫେର୍ ଭରମି, ଆଉ ଏଇଟା ମୁଇଁ ଯାସି ରଖିଦେମି। ଆଉ ଏଇଟା ପୁରା ଗଲା କେତେ ଦିନ, ଆଉ ଏଇଟା ବାବୁ ମୋର ହେଲ୍ପ କରୁଥିଲା, ଯେନ୍ଟା କି ପୁରା ଏଇଟା ନିଅ ମାମା ବୋଲୁଥିଲା, ବେଲେ ହେତର ଲାଗି। ଆଉ ତାପରେ ମୁଇଁ ଫେର୍ ଡବାଟେ ଆନମି, ଫେର୍ ଭରିମି, ମୁଢ଼ି ଦୁଇଟା ଅଛି, ବେଲେ ସେଟା ଖାଇଦେମୁ କହ ତ। ଆଉ ତାପରେ ଆମେ ଖାନା ପିନା କରସୁନ, ନିନିକେ ଗୁଧାମି ଇହାଦେକା, ନି ଗାଧବାର୍ ଥିଲେ, ବାବୁ ନି ଗାଧବାର୍ ଥିଲେ, ମୁଇଁ ଏକଲା ଖାଲି ଗାଧିଛେଁ, ତାର୍ ମାମୁଁ ବି ନି ଗାଧବାର୍ ଥିଲେ, ଯେନ୍ଟା ମୋର୍ ଭାଇ। ଆଉ ନିନିକେ ଏଇଟା ଦେଖୁନ୍, ଗୁଧେଇ କରି ପୁରା ଆନିଛେଁ କି କିନି, କାଣା ନୁ ସେ ବାଥରୁମରେ ବେଶୀ ସାଉଣ୍ଡ ପଲେଇ ହଉଛେ ବେଲେ କିନି ଇଏ ପୁରା ଡରି ଯାଉଛେ। ଆଉ ତାର୍ ଆଖିରେ କିନି ସାବୁନ ପାଏନ୍ ଟିକେ ପଶିଗଲା ବେଲେ ସିଏ ପୁରା କେତେ କାନ୍ଦଲା କହନି ନ, ଛୋଟ ଅଛି କିନି। ଆଉ ସେ ଭିତରେ ଡରି ଯାଏସି, ସାବୁନରେ ଦେବ ତାର୍ ଲିଭାବ ବେଲେ ସେ କଜଲ ବେଲେ କିନି ସେ ଆଖିରେ ପଶିଗଲା, ହେନ୍ତା କାନ୍ଦଲା ବୋଲିକରି ଯେ। ବେଲେ ହେତର ଲାଗି ଆଉ ମୁଇଁ ଭଏସ ଓଭର ଦଉଛେଁ ବେଲେ ମୋର୍ କଥା ପୁରା ଶୁନୁଛେ, ପୁରା ଚୁପଚାପ ଅଛେ। ଦେଖ କେନ୍ତା ଶାନ୍ତ ଶିଷ୍ଟ ଯେ ମୋର୍ ନିନି ଛୁଆ। ଇଥିର୍ ଭିତରେ ତାପରେ ଆମେ ଖାଇ ପିଇ ଦେନୁ। ଇଟା ସନ୍ଧ୍ୟାର ପୁରା 5:30 କି 6 ବାଜି ଯାଇଥିଲାନ। ଆଉ ମୁଇଁ ରନ୍ଧାବଢ଼ା ଜଲ୍ଦି ସାରିଦେନି, ଛୁଆ ପୁତା ଲୋକ୍ କହ ବେଲେ ହେତର ଲାଗି। ଆଉ ଆପଣମାନଙ୍କୁ ଟିକେ ଘର୍ ଦେଖେଇ ଦେସି ବଏଲି, ପୁରା ଘର୍ ତ କ୍ଲିନ୍ ହେଇଛେ ବେଲେ ହେତର ଲାଗି ନି ଘର୍ ଦ୍ୱାର ବି ଟିକେ ଦେଖେଇ ଦେସି ବଏନି। ଆଉ ଇନୁ ରନ୍ଧାବଢ଼ା ବି ମୋର୍ ସରିଗଲାନ, ଭାତ୍, ଦେଲ୍ ଆଉ ଝୁଲେର୍ ଭଜା ଆଉ ସକାଲର ଭଜା ଟିକେ ଥିଲା ବେଲେ ଏଇଟା ଗରମ କରି କରି ରାତିରେ ଖାଇଦେମୁନ। ଆଉ ଘର୍ କେନ୍ତା ଲାଗଲା କମେଣ୍ଟରେ ଜଣାବ, ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବ। ଆଉ ଘର୍ ପୁରା ସଫା ଥିଲେ ଏକା ଭଲ୍ ଲାଗ୍ସି କି ନି କହ? ଲୁଗାପଟା ବି ଏନ୍ତା ପୁରା ଚଉତା ଚଉତି ହେଇଥିଲେ ଭଲ୍ ଲାଗ୍ସି। ମତେ ତ ବହୁତ ବଢ଼ିଆ ଲାଗ୍ସି। ଦେଖ, ମୁଇଁ ଦୁଇଟା ଛୁଆ ଥାଇ କରି ବି ମୁଇଁ ବହୁତ ସଫା କରବାର୍ ଲାଗି ସେଟା ଇମ୍ପୋର୍ଟାଣ୍ଟ ଦେସି, କାଏଁ ହେଲେ ଇହାଦେ ସଫା କରବାର୍ କଥା ବି। ଆଉ ଛୁଆମାନେ ଅଛନ୍ ବେଲେ ପୁହୁରା ଝୁରା ନି କରବାର୍ କଥା, ହେତର ଲାଗି। ଆଉ ନିନିର ଟୁପି ଯେନ୍ଟା ମା ଘିନି ନେଇଥିଲା ୱାଲ୍ଟନ୍‌ନୁ, ବେଲେ ହେତର ଲାଗି ଆଉ ପୁରା ସଫା ଲାଗୁଛେ ବି। ମତେ ବି ବହୁତ ଖୁସ୍ ଲାଗ୍ସି, ଯେନ୍ ଦିନ ମୁଇଁ ସଫା କରିଦେଲେ ସେଦିନ ମୁଇଁ ଘରକେ ଦେଖୁଥିସି ନ, କାଏଁ ହେଲେ ନିଜକେ। ଆଉ ସେନୁ ପଟି ଆଉ କନ୍ଥା ପକା ହେଇଥିଲା, ନିନି ଶୁଇଥିଲା ବେଲେ ହେତର ଲାଗି। ଆଉ ଇଟା ବାବୁର କ୍ୱାର୍ଟର ଏ, ବାବୁର ଇଟା ମହାପୁରୁ ସାମାନ ଦେଖୁନ୍, ପୁରାପୁରି ଏନ୍ତା ଏଖା ଅଛେ ନ, ପୂଜା ପୂଜି କରି ପାରବାନି ତାଲି, କର୍ମି ଗୁଟେ ଦିନ ଭାବୁଛେଁ, ସବୁ ସଫା ନି କଲେ ହେତର ଲାଗି। ଆଉ ଇନୁ ଦେଖୁନ୍ କେନ୍ତା ମସ୍ତ ଦିଶୁଥିଲା, ଇଟା ସାମ୍ନା ଏ କହ ତ, ବେଲେ ହେତର ଲାଗି। ଆଉ ବଢ଼ିଆ ଲାଗୁଛେ, ଭଲ୍ ଲାଗୁଛେ ଘର୍ ବି। ଆପଣମାନେ କହେବେ କେନ୍ତା ଲାଗୁଛେ, କେନ୍ତା ସଫା ସୁତର କରୁଛେଁ କି ନି କରବାର୍ ଯେ। ବାକି ଥିଲା କଥା, ଆଉ ଭିଡିଓକେ ଏଣ୍ଡ କରମି ନ, ଦେଖା ହେମା ନେକ୍ସଟ ଭିଡିଓରେ। Bye bye.